ଦାଏଲ୍ ତଡ଼କା ରାନ୍ଧବାର୍ କେ ପଡ଼ଲେ ତାର୍ ଆଘର୍ ଦିନ ପ୍ରିପାରେସନ୍ କରବାର୍ କେ ପଡ଼ସି। ସେଟା ରାତି 4-5 ଘଣ୍ଟା ଭିଜେଇକି ରଖବାର୍ କେ ପଡ଼ସି। କାଏଁ ହେଲେ ଭିଜେଇକି ରଖିଦେଲେ ସେଟା ଭଲ୍ କରି ବୁତରି ଯାସି। ଦେଖୁନ୍, ଭଲ୍ କରି ବୁତରି ଗଲା, ଏଟା ଧୁଇକରି ଆନି ଆଇଲି। ଆଉ ପ୍ରେସର କୁକର୍ ରେ ସେଟା ସିଝାମା। ଆଉ ପ୍ରେସର କୁକର୍ ରେ ସେଟା ପାଏନ୍ ଦେଇକରି ମୁଇଁ ଏଟା ଦେଇଦେଲି। ଦାଏଲ୍ ଯେନ୍ତା ଭିଜି ଯିବା ହେନ୍ତା ପାଏନ୍ ଦେବେ। ଆଉ ଏଟା ନୁନ୍ ହାଫ୍ ଚାମଚ, ହଲ୍ଦି ହାଫ୍ ଚାମଚ ଦେଇଦେବେ। ଆଉ ଇଲାଚି ଟିକେ, ବଡ଼ ଇଲାଚି ଆଉ ଦାଲଚିନି ଟିକେ ଦେଇକରି, ତେଲ୍ ଟିକେ ଦେଇକରି ସେଟାକେ ପ୍ରେସର କୁକର୍ କେ ଦେଇଦେମା। ସେଟା ତିନିଟା ଚାରିଟା ସିଟି ଦେଇଗଲା ପରେ ଦେଖୁନ୍, ପୁରା କେତେ ବଢ଼ିଆ କରି ସିଝି ଯାଇଛେ। ଦାଲଚିନି କେ ଆଉ ଇଲାଚି କେ ସେଥି ଓଲଗେଇ ଦେମା, ଦାଏଲ୍ ରେ ତାର୍ ଫ୍ଲେଭର ପଲେଇ ଆସଲାନ। ଆଉ ଗୁଟେ କଢ଼େଇଟେ ବସେଇଦେମା, ସେଥି ତେଲ୍ ଦେଇଦେମା, ଜିରା 1 ଚାମଚ ଦେଇଦେମା, ଲେସୁନ୍ 1 ଚାମଚ ଦେଇଦେମା, ଆଉ କଞ୍ଚା ମିର୍ଚା ଦେଇଦେମା ଗୁଟେ, ଆଉ ଅଦା ଟିକେ ଦେଇଦେମା। ଅଦାର ଫ୍ଲେଭର ବଢ଼ିଆ ଆଏସି ସେଥି, ବଢ଼ିଆ ଲାଗ୍ସି ବି। ଆଉ ଏଟା ପିଆଜ କେ କାଟିକିରି ଦେଇଦେମା, ଆଉ ପିଆଜ କେ ଭଲ୍ କରି ଟିକେ ଭାଜିଦେମା। ଆଉ ସେଥି ଟମାଟର ମୁଇଁ ଏଟା ଦୁଇଟା କାଟିକିରି ଦେଇଥିଲି, ଟମାଟର କେ ବି ଭଲ୍ କରି ଟିକେ ଭାଜିଦେମା ଆଉ ଦାବିଦେମା, ଭଲ୍ କରି ସିଝିଯିବା। ତାହାକେ ପ୍ରେସର ଦେଇଦେମା। ଦେଖୁନ୍, ଚାମଚ ଥି ଶୁଖା ମସଲା ମାନେ ଦେମା, ଜିରା ପାଉଡର 1 ଚାମଚ, ହଲ୍ଦି 1 ଚାମଚ, ଆଉ ରେଡ୍ ଚିଲି ପାଉଡର 1 ଚାମଚ, କାଶ୍ମୀରୀ ରେଡ୍ ଚିଲି ପାଉଡର 1 ଚାମଚ, ଆଉ ନୁନ୍ 1 ଚାମଚ, ଆଉ ଇଟା ବ୍ଲାକ୍ ସଲ୍ଟ 1 ଚାମଚ ଦେଇଦେମା। କାଏଁ ହେଲେ ଯେ ଆଘୋ ବି ନୁନ୍ ଦିଆ ହେଇଛେ ସିଝାଲା ବେଲେ, ଦେଖିକିରି ନୁନ୍ ଦେବେ। ଆଉ ସିଝା ହେଇଥିବା ସେ ଦାଏଲ୍ ତଡ଼କାକେ ସେଥି ଦେଇଦେମା, ଆଉ ପାନି ଟିକେ ଦେଇଦେମା, ଆଉ ଡାବିକି ରଖମା। ଦେଖୁନ୍, କେତେ ବଢ଼ିଆ ହେଇଗଲା। ଆଉ ଇ ହିସାବେ ଦାଏଲ୍ ବି ଖାଇଲେ ଭଲ୍ ଲାଗ୍ସି। ଆଉ ସେଥି କସ୍ତୁରୀ ମେଥି ଆଉ ଧନିଆ ପତର୍ ଦେଇଦେମା। ଆଉ ଢାବାରେ ଯେନ୍ତି ବନାସନ୍ ହେନ୍ତା ହିସାବେ ଚାଲୁନ୍ ଗୁଟେ ଟୁଇଷ୍ଟ ଦେମା। ଆଉ ସେଥି ଇଟା ତଡ଼କା ପ୍ୟାନ୍ ଟି ବସେଇଦେମା, ବଟର ଟିକେ ଦେଇଦେମା, ଲେସୁନ୍ ଟିକେ ଦେଇଦେମା, ଆଉ ଜିରା ଟିକେ ଦେଇଦେମା, ଆଉ ସେଟା ଭଲ୍ କରି ଭାଜିଦେମା। ଆଉ ସେଥି କଲର୍ ଲାଗି କାଶ୍ମୀରୀ ରେଡ୍ ଚିଲି ପାଉଡର ଟିକେ ଦେଇଦେମା, ଆଉ ସେଟା ସବୁ ସେ ଦାଲି ମିଶେଇଦେମା, ଆଉ ଗୁଟେ ଖାପି ଦେମା। ଖାପି ଦେଲେ କାଁ ହେସି, ସେଥିର୍ ଫ୍ଲେଭର ଟା ବାହାରକେ ନାଇଁ ଯାଏ, ଆର୍ ସବୁ ସ୍ମୋକି ଫ୍ଲେଭର ସେଥି ପଲେଇ ଆଏସି। ଆଉ ଦାଏଲ୍ ତଡ଼କା ଦେଖୁନ୍ ଫାଇନାଲ ଲୁକ୍। ମୋର୍ ସବୁ ଟ୍ରିକ୍ସ କେ ଫଲୋ କରୁନ୍, ରାନ୍ଧୁନ୍, ଦେଖିବେ ପୁରା ଦାଏଲ୍ ତଡ଼କାର ଅରିଜିନାଲ ଫ୍ଲେଭର ଆସବା ଆଉ ବହୁତ ବଢ଼ିଆ ଲାଗ୍ବା ଖାଇବାର୍ କେ ବି।